ନମସ୍କାର ଆଜ୍ଞା। ସୋସିଆଲ ମିଡ଼ିଆ ଥି ମୁଇଁ ବହୁତ ଦିନ ଦେଖୁଛେଁ, ମଦ ବନ୍ଦ ହେବା କେଁ, ଓଡ଼ିଶାରୁ ମଦ ବନ୍ଦ ହେଇଯିବା, ଓଡ଼ିଶାରୁ ମଦ ବନ୍ଦ ହେଲେ ବଢ଼ିଆ ହେତା। ସମସ୍ତେ ଦର୍ଶକମାନେ ଯେନ୍ମାନେ ବି ଦେଖୁଛନ୍, ୟେସ୍, ୟେସ୍, ଗୁଡ୍ ଡିସିସନ୍। ଆଜ୍ଞା, ସେ ମତାମତ ଦେବାର ପୂର୍ବରୁ, ମଦ ବନ୍ଦ ହଉ ବଲବାର ପୂର୍ବରୁ, ସେ ମଦ ସାଙ୍ଗେ କାଣା ଅଛେ, ତାର୍ ଉପରେ ଆମେ ଟିକେ ଚିନ୍ତା କରବାର୍ କଥା। କାହିଁକି ତ ଯେନ୍ ମଦ ଆମେ ପିଉଛୁଁ, ସେ ମଦ କେନୁ ତିଆରି ହେଇଛେ, ଆପଣମାନେ ସମସ୍ତେ ଜାନିଛନ୍, ଆପଣମାନେ ଦେଖି ପାରୁଛନ୍। ହେଥିର୍ ଲାଗି ଇ ଯେନ୍ ଗଛଟା ଆପଣମାନେ ଦେଖିପାରୁଛନ୍, ଇଟା ହଉଛେ ମହୁଲ ଗଛ। ଇ ମହୁଲ ଗଛରୁ ମଦ, ମାନେ ମହୁଲ ଫୁଲ୍ ପଡ଼୍ସି, ଆର୍ ସେ ମହୁଲ ଫୁଲ୍ ଠାନୁ କରି ମଦ ତିଆରି ହେସି। ତ ଆମର୍ ଯେନ୍ ପାହାଡ଼ ପର୍ବତ ଅଞ୍ଚଳରେ ଯେନ୍ ଆମର୍ ଆଦିବାସୀ ସମ୍ପ୍ରଦାୟର ଲୋକମାନେ ଅଛନ୍, ଯାହାର ପାଖେ ଇ ମହୁଲ ଗଛଟେ ଅଛେ, ଆଜ୍ଞା, ଇ ମହୁଲ ଗଛ ଠାନୁ ଇ ମହୁଲ ବେଟି କରି ବେଶ୍ ଦୁଇ ପଇସା କମାସନ୍। ଯଦି ମହୁଲ ଯଦି ବିକି କରି 2-4 ଆନା କମଉଛନ୍, ହେ ଯଦି ମଦ ଯଦି ବନ୍ଦ ହେଇଯିବା ଆଜ୍ଞା, ହେ ମହୁଲ ବେଟି କରି 2-4 ଆନା କମେଇ ପାରବେ? ତାକର୍ ଆର୍ଥିକ ଉପରେ ଶକ୍ତ ଧକ୍କା ପଡ଼ଲା କି ନି ପଡ଼ି? ଏକ। ଦ୍ୱିତୀୟ କଥା, ଯେନ୍ ମଦ ଥି ଯେନ୍ ରାଜସ୍ୱ ସରକାର ଯେନ୍ ଆଦାୟ କରସନ୍, ଆର୍ ସବୁଠାନୁ ଅଧିକ ରାଜସ୍ୱ ଆଦାୟ ହେସି ବଲେ ଇ ମଦ ଠାନୁ କରି। ଆପଣମାନେ ହୁଏତ ସମସ୍ତେ ଜାନିଛନ୍, ତଥାପି ନାଇଁ, ମଦ ବନ୍ଦ ହଉ। ମଦ ବନ୍ଦ ହେଲେ ଆର୍ଥିକ ସଙ୍କଟ ରାଜ୍ୟ ସରକାର ଉପରେ ପଡ଼ବାରଟା ସୁନିଶ୍ଚିତ। ତାର୍ ପରେ ପରେ ଆଦିବାସୀ ଯେନ୍ ସମ୍ପ୍ରଦାୟ ଆମର ଅଛନ୍, ଯେନ୍ମାନେ କି ମହୁଲ ଗଛ ଉପରେ ନିର୍ଭର କରି ଚଲୁଛନ୍, ମହୁଲ ବିକିବାର୍ ଲାଗି ଯେ ବିକି କରି ଯେନ୍ 2-4 ଆନା କମଉଛନ୍, ସେମାନଙ୍କର ଆକ୍ରୋଶର ଶିକାର ନିଶ୍ଚିତ ରୂପେ ହେବେ, ଯିଏ ବି ବନ୍ଦ କରବେ, ଯେନ୍ ସରକାର ବି ବନ୍ଦ କରୁ ସେଟା, XYZ ଯେନ୍ ସରକାର ବି ବନ୍ଦ କରୁ, ସେ ସରକାର ଆଦିବାସୀମାନଙ୍କର ଆକ୍ରୋଶର ଶିକାର ହେବା ହିଁ ହେବା। ଆର୍ ଇ ମଦଟା ଆଜ୍ଞା ଖରାପ ଜିନିଷ୍ ନାଇଁ ସେ, ଆମେ ତାକେ ବ୍ୟବହାର କରି ନାଇଁ ଜାନବାର୍, ହେଥିର୍ ଲାଗି ବୋଲି ଖରାପ ହଉଛେ। ଇ ମଦଟା ଆଜ୍ଞା ଦେଖୁନ୍, ଜନମ ଠାନୁ ମୃତ୍ୟୁ ପର୍ଯ୍ୟନ୍ତ ଇ ମଦଟା ଆମର୍ ଆଦିବାସୀ ସମ୍ପ୍ରଦାୟ ସାଙ୍ଗେ ଜଡ଼ିତ ହେଇକରି ଅଛେ, ସମସ୍ତଙ୍କ ଠାନେ ଜଡ଼ିତ ହେଇକରି ଅଛେ। ଆର୍ ମଦ କେନ୍ତା ଲୋକ୍ ପିସନ୍ ଆଜ୍ଞା? ଯେନ୍ମାନେ VIP ଲୋକ୍, ହେମାନେ ମଦ ପିସନ୍। ଆଚ୍ଛା, ଯଦି ଇ ମହୁଲି ମଦ ବନ୍ଦ ହେବା, ଯଦି ଇଂଲିଶ ମଦ ଯଦି ବନ୍ଦ ନାଇଁ ହେବା, ତ କାଣାକେ ବନ୍ଦ କରାଗଲା? ତାର୍ ଅର୍ଥ ଇ ଆଦିବାସୀମାନଙ୍କର ଜୀବନ ଜୀବିକାକେ ବନ୍ଦ କରି ଦିଆଗଲା। ହେଟା ନିଜେ ଚିନ୍ତା କରୁନ୍। ଆର୍ ଯଦି ବନ୍ଦ କରାହେବା, ସବୁ ଯଦି ବନ୍ଦ କଲେ, ରାଜ୍ୟ ସରକାରଙ୍କର ରାଜସ୍ୱକେ ବନ୍ଦ କରି ଦିଆଗଲା, ହେଟା ଭାବି ନଉନ୍। ଆର୍ ସେଥିର୍ ଲାଗି ଟିକେ ଚିନ୍ତା କରୁନ୍। ମୁଇଁ ଗୁଟେ ଜ୍ୱଲନ୍ତ ଉଦାହରଣ ଦେମି। କୋରୋନା ମହାମାରୀ ସମିଆଥି ଆଜ୍ଞା, ଯେତେବେଲେ ମଦ ବନ୍ଦ ହେଇଗଲା, ଲୋକ୍ ମେଡିସିନ୍ ଦୁକାନେ ଯେନ୍ କଫ୍ ସିରପ୍ ମିଲସି, ଆମେ ତ ନି ଜାନଥି କଫ୍ ସିରପ୍ ନିଶା ଲାଗ୍ସି ବୋଲିକିରି, କିନ୍ତୁ ଆଜ୍ଞା, ଯିଏ ଯେନ୍ ଜିନିଷ୍ ଖାଇଛେ, ସେ ଜିନିଷ୍ ଜାନିଛେ ଆଜ୍ଞା, କେନ୍ ଜିନିଷ୍ରେ ନିଶା ଅଛେ ଯେ। ଆଜ୍ଞା, କଫ୍ ସିରପ୍ କେନ୍ସି ଦୁକାନେ ନେଇ ମିଲଲା। ମୃତ୍ୟୁ ସଞ୍ଜୀବନୀ ସୁରା, ଯେନ୍ଟା ଗର୍ଭବତୀ ମା ମାନକେ ପିଇବା ଲାଗି ଦିଆଯାଏସି, ସେ ଗର୍ଭବତୀ ମା ମାନଙ୍କର ଯେ ମୃତ୍ୟୁ ସଞ୍ଜୀବନୀ ସୁରା ଯେନ୍ ଦିଆଯାଏସି, ମାନେ ସୁସ୍ଥ ହେବା, ନିଦ ଭଲ୍ ହେବା ବୋଲିକିରି, ସେ ମୃତ୍ୟୁ ସଞ୍ଜୀବନୀ ସୁରା ବି ନି ମିଲଲା। ଯେନ୍ ମୃତ୍ୟୁ ସଞ୍ଜୀବନୀ ସୁରା 60 ଟଙ୍କା, ସେଟା ଆଜ୍ଞା 200-250 ଟଙ୍କାରେ ଔଷଧ ଦୁକାନରୁ ଲୋକାଲ୍ ଭାବେ ବିକ୍ରି ହଉଥିଲା। ଆର୍ ମଦ ବନ୍ଦ ହେଇଗଲେ ଘରେ ଘରେ ପୁରେ ପୁରେ ମଦ ରାନ୍ଧି କରି ବିଭିନ୍ନ ପ୍ରକାର ବିଷାକ୍ତ ମଦ ଖାଇକରି ଲୋକ୍ ମଦ ମୃତ୍ୟୁ ମାନେ ଘଟଣା ବହୁତ ଘଟବା, ଆର୍ ବହୁତ ଅନୀତି ଅତ୍ୟାଚାର ବଢ଼ିଯିବା। ଅବକାରୀ ବିଭାଗ କେତେ ଚେକ୍ କରବା, କେତେ ବୁଲବା, କେତେ କାଣା କରବା? ଅବକାରୀକେ କିଏ ନାଇଁ ମାନ, ହେନ୍ତା ବି ତ ଅବକାରୀ ଅଛେ ଆଜି। ତ ମୋର୍ କହେବାର୍ ମାନେ, ମଦ ବନ୍ଦ ନାଇଁ କରି କରି, ମଦ ଯେନ୍ ଆମେ ଯେତ୍କି ପିଇବାର୍ ଠାନୁ ଯେନ୍ ଅଧିକା ପିଉଛୁଁ, ତାର୍ ଉପରେ ଗୁଟେ ସଚେତନତା ଧର୍ମୀ କାର୍ଯ୍ୟକ୍ରମ କରବାକେ ପଡ଼ବା, ଲୋକକେ ବୁଝାବାକେ ପଡ଼ବା। ତାର୍ ସାଙ୍ଗେ ସାଙ୍ଗେ ମଦ ଭାଟି ଯେନ୍ ରୋଡ୍ ତରା ମାନକୁ ଅଛେ, ରୋଡ୍ ପାଖେ ଅଛେ, ଗାଁ ମଝି ଅଛେ, ଗାଁର୍ ପାଖେ ଯେନ୍ ଅଛେ, ହେଟା ମାନକେ ଦୂର୍ କରବାକେ ପଡ଼ବା, ଦୁରିଆ ରଖବାକେ ପଡ଼ବା, ହଟାବାକେ ପଡ଼ବା। ତାର୍ ସାଙ୍ଗେ ସାଙ୍ଗେ ଆର୍ ଗୁଟେ ଇମ୍ପୋର୍ଟାଣ୍ଟ କଥା କହେମି ଆଜ୍ଞା ମୁଇଁ। ତ ଦେଖୁନ୍ ତ, ପ୍ରତ୍ୟେକ ଯଦି ମଦ ଦୁକାନକେ ଯିବେ ବୋଲେ ସେ ଜାଗାରେ ବିହାରୀ ଏକା ଥିବେ। ଆଜ୍ଞା, କାଣା ଆମର୍ ଓଡ଼ିଆ ଲୋକ୍ ମଦ ବିକି ନାଇଁ ଜାନନ୍ ଭାଇଲ୍ ଯେ? ହେନ୍ତା ବି ତ ଆଜ୍ଞା, କେନ୍ସି ଜାତି ଲୋକର୍ ନାଁ ନାଇଁ କହେଁ। ଆମର୍ ଇ ଜାତି ବ୍ୟବସ୍ଥା ଯେତେବେଲେ ହେଇଛେ, ବିଭିନ୍ନ ଲୋକର୍ ଚାଲିଚଲନି, ତାଙ୍କର୍ ବ୍ୟବହାରିକ, ତାଙ୍କର୍ ଜୀବନ ଜୀବିକାକେ ନେଇକରି ଜାତି ପ୍ରଥା ସୃଷ୍ଟି ହେଇଛେ। ଆର୍ ସେ ଭିତରୁ ଆମର୍ ଗୁଟେ ସମ୍ପ୍ରଦାୟ ଅଛନ୍, ଯେନ୍ମାନେ କି ମଦ୍ ବିକିକରି ଜୀବନ ନିର୍ବାହ କରୁଥିଲେ। ଆଜ୍ଞା, ସେ ମଦ୍ ବିକିକରି ଯେନ୍ ଜୀବନ ନିର୍ବାହ କରୁଥିଲେ, ସେମାନଙ୍କର ଜୀବିକା ଏବେ ବନ୍ଦ ହେଇସାରିଛେ। ସେମାନେ ଅଲଗା ଜୀବିକା କରିକରି ଚଲୁଛନ୍। ତ ମୋର୍ କହେବାର୍ ମାନେ ଯେ ସେମାନକେ ଫେରେଇ ଦିଆଯାଉ କି ସେମାନେ ଇଏ କରାଯାଉ, କୌଣସି ପ୍ରକାର ମୋର୍ ସେଟା ଆପତ୍ତି ନାଇଁ। କିନ୍ତୁ ମୋର୍ ଆପତ୍ତି ହେଲା, ଯେନ୍ ବିହାରୀମାନେ ଯେନ୍ ଖାଲି ମଦ୍ ବିକୁଛନ୍, ଆମର୍ ଓଡ଼ିଆ ଲୋକେ ସେ ଜାଗାରେ ମାନେ କର୍ମ ନିଯୁକ୍ତି ଦିଆଯାଉ, ଆର୍ ସେମାନେ ହିଁ ମଦ୍ ବିକୁନ୍। ଓଡ଼ିଶାର୍ ପଏସା ଓଡ଼ିଶାରେ ରହୁ, ଓଡ଼ିଶାର୍ ଟଙ୍କା ଓଡ଼ିଶାରେ ରହୁ, ଆଉ ଆମର୍ ଓଡ଼ିଶାର୍ ଉନ୍ନତି ହଉ। ମଦ୍ ବନ୍ଦ ନାଇଁ କରୁନ୍। ମଦ୍ ବନ୍ଦ କଲେ ଆର୍ଥିକ ସଙ୍କଟ ଦେଖାଦେବା ଆମର୍ ରାଜ୍ୟ ଉପରେ, ଯାର୍ ଫଳରେ କି ଆମକେ ବିଭିନ୍ନ ହରକତ ହଇରାଣ ହେବାକେ ପଡ଼ବା। ତାର୍ ସାଙ୍ଗେ ସାଙ୍ଗେ ଆଦିବାସୀମାନଙ୍କର ଜୀବନ ଜୀବିକା ଉପରେ ଆଘାତ ଲାଗ୍ବା। ସେଥିର୍ ଲାଗି ମଦ୍‌କେ ବନ୍ଦ ନାଇଁ କରି କରି ମଦ୍ କେନ୍ତା କରି ପିଆଯିବା, କାଣା କରାଯିବା, ସେ ଉପରେ ସଚେତନ କରାଯାଉ। ଦେଖୁନ୍, ହେଥିର୍ ଲାଗି ମୁଇଁ କହୁଛେଁ, ମଦ୍‌ଟା ହଉଛେ ସମସ୍ତଙ୍କର, ଆମର୍ ଆଦିବାସୀ, ଆମର୍ ଯେନ୍ଟା ଆମର୍, ବିଶେଷ କରି ଆମର୍ ପାହାଡ଼ ପର୍ବତ ଅଞ୍ଚଳରେ ଯେନ୍ମାନେ ଆଦିବାସୀ ଆମର୍ ଲୋକ ରହୁଛନ୍, ତାଙ୍କର୍ ତ ମଦ୍ ତ ଜନମ୍ ଠାନୁ ମୃତ୍ୟୁ ପର୍ଯ୍ୟନ୍ତ ଜଡ଼ିକରି ଅଛେ। ତାକେ ଯଦି ବନ୍ଦ କରି ଦିଆଯିବା, କାଣା ଯେ ଅସୁବିଧା ହେବା? ରାଜ୍ୟ ସରକାର, ଯେକୌଣସି ରାଜ୍ୟ ସରକାର ସେ ଯେ ବନ୍ଦ କରବେ, ସେ ରାଜ୍ୟ ସରକାର ଯେ କେତେ ଆକ୍ରୋଶର ଶିକାର ହେବେ, ସେଟା ଆଗାମୀ ଦିନରେ ଆପଣମାନେ ଜାଣିପାରବେ। ହେଥିର୍ ଲାଗି ମୋର୍ ଅନୁରୋଧ, ଜୁହାର, ବିନତି, ମଦ୍ ବନ୍ଦ କରବାର୍ ଲାଗି କୌଣସି ପ୍ରକାର ଇ ପ୍ରକାର ମେସେଜ୍ ମାନେ ନାଇଁ ଛାଡ଼ୁନ୍। ଆଉ ମଦ୍ ବନ୍ଦ କରବାର୍ ଉଚିତ୍ ନାଇଁ ସେ, ଯେନ୍ଟା କି ଆପଣମାନେ ଚାହୁଁଛନ୍। ସଚେତନ ହଉନ୍। ଯଦି ଆପଣମାନେ ଯଦି ୟେସ୍, ହଁ, ବନ୍ଦ କରିବା, ଭେରି ଗୁଡ୍ ଡିସିସନ୍, ଆପଣମାନେ ତ ପାଞ୍ଚ ଜଣକେ ସଚେତନ କରିପାରବେ। ମଦ୍ ଗୁଟେ ଖରାପ ଜିନିଷ୍, ବେଶୀ ନି ପିଅନ୍, ପିଇବାର ଲିମିଟ୍ ହିସାବେ ପିଅନ୍ ବୋଲି ଆପଣ ତ କହିପାରବେ। ୟେସ୍, ୟେସ୍ ବୋଲେ ଦେଖେଇ ହେଇକରି ମେସେଜ୍ କଲେ କାଁ କାମ ଦେବା?